ଆଜ୍ଞା ଜୁହାର, ମୁଇଁ ମହିଲା ଠେଲା, ଜନତା ସ୍ୱର ନ୍ୟୁଜ୍ ଚ୍ୟାନେଲକୁ ଆପଣଙ୍କୁ ସ୍ୱାଗତ। ଗାଁର ସହର ଗୋଟେ ସ୍ୱର, ଜନତା ସ୍ୱର, ପରିବର୍ତ୍ତନର ସ୍ୱର, ଜନତା ସ୍ୱର। ତ ଆଜ୍ଞା, ଆପଣମାନେ ଜାଣିଥିବେ ଯେ ଗୋଟେ ୟୁଟ୍ୟୁବ୍ କ୍ରିଏଟର ମାନଙ୍କୁ ନେଇକରି ଗୋଟେ ଆୟୋଜନ କରାଯାଇଥିଲା, ମାନେ ତିଖାଲିରେ। ଆଉ ଆମେ ଭାନୁମତି କମେଡି ପରିବାର, ସେମାନେ ଆସିଥିଲେ, ଇନକେ ଯୋଗ ଦେଇଥିଲେ। ତ ତାଙ୍କ ସହିତ ଆମେ ସିଧାସଳଖ କଥା ହେମା ଆଉ ପଚରାମା। ତ ଆପଣ ଆଜି ଯେନ୍ ମାନେ କ୍ରିଏଟର ମାନଙ୍କର ଗୋଟେ ମାନେ ଇନ ଥିଲା, ମାନେ ଆୟୋଜନ କରାଯାଇଥିଲା, ତ ଆପଣମାନେ ଆସିଲେ, ତ ଆପଣମାନେ କେନ୍ତା ଲାଗଲା ଆଜ୍ଞା? ମତେ ଭଲ୍ ଲାଗଲା ଆଜ୍ଞା। ମକେ ଇନଭାଇଟ୍ କରିଥିଲେ, ତମେ ମାନେ ଆଅ ବୋଲି ଯେ ମକେ ଇନଭାଇଟ୍ କରିଥିଲେ, ମୁଇଁ ଇଛେଁ ଆଜ୍ଞା। ଆରେ ମୁଇଁ ଇଟା ଇନଭାଇଟ୍ କଲି, ଇଛେଁ। ଆରେ ଇଟା ଯେନ୍ କଥାବାର୍ତ୍ତା ସବୁ କ୍ୟା କ୍ୟା ପଚରାଲେ ସବୁ କୁହେନି ଆଜ୍ଞା। ଆରେ ଇଛୁଁ ଇଟା ଆମେ, ଜାନଲ। ଆରେ ଭଲ୍ ଲାଗଲା ଆସିକରି। ତ ଆପଣମାନେ, ଆପଣମାନଙ୍କର ମାନେ ଯେତେ ଅଡ଼ିଏନ୍ସ ଅଛନ୍, ଭିଉଅର୍ସ ଅଛନ୍, ସେମାନେ କାଣା କହେବେ ଆଜ୍ଞା? ସେମାନେ ତ ଆଜ୍ଞା ସବୁ ଦେଖିକରି ଖୁସ୍ ହେଲେ ଆଜ୍ଞା, କେନ୍ ଫଟୋ, କେନ୍ ଭିଡ଼ିଓ ସବୁ କରି ସେ ଖୁସ୍ ହେଇଯିବେ ସେ ଆଜ୍ଞା ମାନେ। ଆରେ ମୁଇଁ କ୍ୟା କରମି ଆଜ୍ଞା ମାନେ? ସବୁ ତ ଖୁସ୍, ସବୁ ଲୋକ୍ ଖୁସ୍ ହେଇଛନ୍। ହେତ୍କି ମୋର୍ ଗହକି ନା, ଆରେ ମୁଇଁ କ୍ୟା କରମି କହ? ହେତ୍କି ଗହକି କରଛେ ଯେ ମକେ ହେତ୍କି ମୋର୍ ପୁରୁଛେ ନା, ଆରେ ମୁଇଁ ଖେଲ୍ ନି ଖେଲେ ପେଟ୍ ପୁରିଛେ ମୋର୍, ହେତ୍କି ଗହକି କରଛେ ଯେ। ଆର୍ କ୍ୟା ବୋଲେ କହେମି, ହେଁ? ନାଇଁ କେଁ? ଆଜ୍ଞା। ହଁ। ତ ଆପଣମାନେ ଆଜ୍ଞା ଇହାଦେ ମାନେ ଟ୍ରେଣ୍ଡିଂରେ ଅଛନ୍, ହେଲା। ତ ଆପଣମାନକେ ଯଦି ଆଲବମ୍ଟେ ମିଲବା, ସମ୍ବଲପୁରୀ ଆଲବମ୍ଟେ ବେଲେ ଆପଣମାନେ କରବେ? ହଁ, କରମୁ ଆଜ୍ଞା, ନିଶ୍ଚିତ କରମୁ। ଆମେ ସମ୍ବଲପୁରୀ ଆଲବମ୍ ମିଲବା, ଆମର୍ ଦେଶେ ଗାନା ବୋଲେ ତ, ଆମେ ଟାଲି ଗାନା ଟିକେ ନି ଜାନୁ, ଆମର୍ ଦେଶେ ଲୋକ୍ ଆମେ, ମୋର୍ କନ୍ୟା ଭାନୁମତି ବି ଟିକେ ନି ଜାନେ, ଆର୍ ଦେଶୀ ଗାନା ବୋଲେ ଜାନମୁ, ତାକେ ଶିଖେଇ ଦେମି, ଆମର୍ ଦେଶୀ ଗାନା ଯେନ୍ତା ନି ଶିଖାଏ, ଆମର୍ ଓଡ଼ିଆ ଲୋକର୍ ଗାନା, ଆମର୍ ଦେଶୀ ଗାନା ହୋ, ଆମର୍ ଗାଁ ଗହଲି ଗାନା, ଆରାମସେ ଶିଖିଦେବା ସେ, ଆର୍ ମୁଇଁ କରିଦେମି, ଆରାମସେ ରୋଲ୍ କରିଦେମୁ, ହେତି ଫେମସ୍ ବି ହେଇଯିବା, ହେନ୍ତି ହେ ଆମେ ରୋଲ୍ କରିଦେମୁ ଯେ। ଆରୁ ଯେନ୍ ସହରିଆ ଗାନା ଟିକେ ନି ହେଇପାରେ, ହେଟା ଗୋଟେ କଥା ମୁଇଁ କହିଦେଉଛେଁ ଆଜ୍ଞା। ହଁ। ତ ଆପଣମାନେ ଶୁଣୁଥିଲେ, ଆମେ ପ୍ରତିକ୍ରିୟା ନେଉଥିଲୁ। ଆରୁ ଇହାଦେ ନୂଆ ବର୍ଷ ଗୁଟେ ଆସୁଛେ, ତ ନୂଆ ବର୍ଷ ଲାଗି ଆପଣମାନଙ୍କର ଯେନ୍ ଫ୍ୟାନ୍ ଫଲୋଅର୍ସ ଅଛନ୍, ସେମାନଙ୍କର ଲାଗି କାଣା କହେବେ ଆଜ୍ଞା? ସେମାନେ ଲାଗି ଆଜ୍ଞା, କ୍ୟା ଯେ, କଂଗ୍ରାଚୁଲେସନ୍ ଆଜ୍ଞା। ହଁ। ସବୁ ଖୁସ୍ ଥତ୍, ଭଲ୍ ଥତ୍, ଆର୍ ଏନ୍ତି ପ୍ୟାର୍ ସପୋର୍ଟ ଦଉଥତ୍, ଆର୍ ସବୁ ଖୁସ୍ ଆର୍ ଭଲ୍ ଥିଲେ ଆମକେ ବି ଗହକି ଲାଗୁଥିବା ଆଜ୍ଞା। ହେଟା ଆମେ ଚାହୁଁଛୁଁ, ଆର୍ କିଛି ନି ଚାହୁଁବାର୍ ଆମେ। ନାଇଁ କେଁ? ଆର୍ କ୍ୟା ଚାହୁଁଁ ତାର୍? ସେମାନେ ଭଲ୍ ଥତ୍, ଖୁସ୍ ଥତ୍, ସବୁ ଭଲ୍ ଥତ୍। ଆର୍ ପ୍ୟାର୍ ସପୋର୍ଟ ଦଉଥତ୍ ଆମକେ। ନାଇଁ କେଁ? ଏ ଚାହୁଁଛୁଁ ଆମେ। ଆପଣଙ୍କର ଯେନ୍ ମାନେ କମେଡିରେ ଯେନ୍ ଫେମସ୍ ହେସନ୍, ତ ଆପଣଙ୍କର କଥାକେ ବହୁତ ଲୋକ୍ ମାନେ ପସନ୍ଦ କରସନ୍, ତ ଆପଣଙ୍କର ଡାଇଲଗ୍ ଗୁଟେ ଯଉନ୍ ଆଜ୍ଞା। ଡାଇଲଗ୍ କେଁ ମୋର୍? ଆଜ୍ଞା। ମୋର୍ ଡାଇଲଗ୍ ବୋଲେ ଫେମସ୍ ଅଛେ ଆଜ୍ଞା। ଆମେ ଯେ କଥା ବି ମୁଇଁ ହେସି ଯେ, ଭିଡ଼ିଓ କରେ କି ହେଟା କରେ ଯେ, ଯେ କଥା ଆଲାପ ହେଲେ ମୁଇଁ କଥା ହେଲେ, ହଁ ହୋ, ଭଲ୍ ଅଛ ତ ହୋ, ତମେ ଖେଲ ନା କେ ହୋ, ନି ଖାବାର୍ ହୋ, ଏନ୍ତି କଥା ମୋର୍ ଡାଇଲଗ୍ ଆଜ୍ଞା। ଆର୍ ଡାଇଲଗ୍ ବୋଲେ ମୋର୍ଟା କିଛି ଡାଇଲଗ୍ ନି ନା, ଯେନ୍ କଥା ମୁଇଁ ହେଲେ, ମୁଇଁ ଯେ କଥା ବି ମୋର୍ ହେଲେ, ଯେନ୍ ଭିଡ଼ିଓ ବି ବନାସି ଯେ, ଆମେ ଗୋଟେ ଢାମକା ହେଲା ହୋ, ଚାନ୍ଦିଟା ବରଗୁଣ ହେଲା ହୋ, ଫଲାଣା ଢାମକା ହେଲା ହୋ, ଇ ହୋ ଲାଷ୍ଟକେ ଲାଗ୍ବା ମୋର୍ ହୋ, ଲାଷ୍ଟକେ। ଯେନ୍ କଥା ବି କହେମି, ବାଧ୍ୟ ସେ ଲାଷ୍ଟକେ ହୋ ଲାଗ୍ବା ନା। ଆଜ୍ଞା। ଓ ଯା କଥା ଏବାର ଫିରି ନି ପାରନ ମୁଇଁ। ସେ ହୋ ପକାବା ସେତିକି। ଆଜ୍ଞା। ଇଟା ମୋର୍ ହୋ ମେନ୍ଟା ହେ ନା। ଆଜ୍ଞା। ହଏ। ତ ଆପଣଙ୍କର ଯେନ୍ ମାନେ ରିଲ୍ସଟା ନାଇଁ ମାନେ ବହୁତ ମାତ୍ରାରେ ଭାଇରାଲ ହଉଛି, ତ ଆପଣ ସୁନ୍ଦର କରି ବନାସନ୍ ବୋଲି ଆପଣ ଲୋକମାନେ ମାନେ ଦେଖୁଛନ୍ ଆପଣଙ୍କରଟାକେ। ହଁ। ତ ମୁଇଁ ବି ଆପଣମାନଙ୍କର ମାନେ ଗୁଟେ ଫ୍ୟାନ୍, ବୁଝଲେ କି ନି? ହଁ। ଆପଣମାନଙ୍କର ଭିଡ଼ିଓ ମୁଇଁ ବି ଦେଖସି, ହଁ। ମତେ ବହୁତ ଭଲ୍ ଲାଗ୍ସି, ହଁ। ବୁଝଲେ କି ନି? ହଁ। ତ ଆପଣ ଆଜି ଏଇନେ ମାନେ ମିଟଅପ୍ରେ ସାମିଲ ହେଇଥିଲେ, ଆମକୁ ବି ବହୁତ ଖୁସି ଲାଗୁଛେ, ବୁଝଲେ କି ନି? ତ ଯେତେ ବି ମାନେ ଆପଣଙ୍କର ଭିଡ଼ିଓ ମାନେ ଭାଇରାଲ ହେଇଛେ, ସବୁ ଭିଡ଼ିଓ ମୁଇଁ ଦେଖସି, ତ ବହୁତ ଖୁସି ଲାଗ୍ସି। ତ ଆମର୍ ମାନେ ଜନତା ସ୍ୱର ତରଫରୁ ଆପଣ କାଣା କହେବେ ଆଜ୍ଞା? ଆପଣ ମାନେ ଭିଡ଼ିଓଟା ଆପଣଙ୍କର ମାନେ ଦେଖବା ଲାଗି କାଣା କହେବେ? ମୁଇଁ ଜନତା ତରଫରୁ କହୁଛେ ଆଜ୍ଞା। ଆଜ୍ଞା। ମୁଇଁ ଏତ୍କି ଜାଣିଥିଲି ଯେ ଭାଇରାଲ ହେମି ବୋଲି ମୁଇଁ ଜାଣିଥିଲି ଆଜ୍ଞା। ଆଜ୍ଞା। ମୁଇଁ ଭିଡ଼ିଓ ବନଉଛେ, ବନଉଛେ ଆଜ୍ଞା। ଯେନ୍ ଭିଡ଼ିଓ ବନାନି, ବନାନି, ଭିଡ଼ିଓ ଛାଡ଼ତେଲ୍ ଗନି ଆଜ୍ଞା। ମୁଇଁ ତ ଘରେ ଅଛେ, ଭିଡ଼ିଓ ବନଉଛେ। ଆଜ୍ଞା। ଇଛନ୍ ଯେନ୍ ଲଗେ ବାହାରଲେ ସେ ଲୋକ୍ ଚିହ୍ନୁଛେ ଆରୁ ଆସ ଆଜ୍ଞା ଫଟୋଟେ ହେମୁ, ଆଜ୍ଞା ଭିଡ଼ିଓ ହେମୁ ବୋଲି। ଇଏ ବୁଆ, କେନ୍ତା କଥା କହୁଛତ୍? ଏତ୍କି ମୁଇଁ ଭାଇରାଲ୍ ହେଇଗନି କରି ସବୁ ଲୋକ୍ ଫଟୋ ଖିଚେ, ଭିଡ଼ିଓ ବନଉଛେ ଯେ ମୋର୍ ଭିଡ଼ିଓ ଏତ୍କି ଦୂର୍ ପହଞ୍ଚି ଗଲେ, ଇଟା ମୋର୍ ଗହକି କରି ଆଜ୍ଞା, ହେତେ ଗହକି ତ ମୋର୍ ଖୁସି ଲାଗିଯାଉଛେ ନା ଆଜ୍ଞା। ଆଜ୍ଞା। ଆର୍ ମୁଇଁ କ୍ୟା କହେମି ଆଜ୍ଞା? ହେତେ ମୁଇଁ ଗହକି ଯାଉଛେ ନା, ଜାନଲ? ଏତ୍କି ଫେମସ୍ ହେଇଗନି ବୋଲି କରି। ନାଇଁ ତ ମୁଇଁ ଘରେ ଥିକରି ଭିଡ଼ିଓ ବନଉଛେଁ। ମୋର୍ ଦୁନିଆ ବୁଲୁଛେ, ଭିଡ଼ିଓ ବନଉଛେଁ ଆଜ୍ଞା। ଆଜ୍ଞା। ଘରେ ଥିକରି ଭିଡ଼ିଓ ବନଉଛେଁ। ଆଜ୍ଞା। ଯେ ମୋର୍ ଫେମସ୍ ଏତ୍କି ଯିବାଟା, ଲୋକ୍ ଚିହ୍ନବାଟା, ଆଜ୍ଞା। ଇଟା କାଜେ ମୋର୍ କାଜେ ବହୁତ ବହୁତ ଧନ୍ୟବାଦ। ଆର୍ ଯେତ୍କି ପବ୍ଲିକ୍ ମକେ ଏତ୍କି ସପୋର୍ଟ କରସତ୍, ଯେତ୍କି ପ୍ୟାର୍ ସପୋର୍ଟ ଦଉସତ୍, ଆର୍ ଯେତ୍କି ମୋର୍ ଫଲୋଅର୍ ଭାଇ, ସବକେ ମୋର୍ ଧନ୍ୟବାଦ। ମକେ ଏତ୍କି ସପୋର୍ଟ କରସତ୍, ସେମାନେ ଫ୍ୟାମିଲି ହେ। ଆଜ୍ଞା। ସେମାନେ ଲୋକ୍ ନି ସେ, ମୋର୍ ଫ୍ୟାମିଲି ହେ। ଆଜ୍ଞା। ଯେତ୍କି ମୋର୍ ଫଲୋଅର୍ ସବୁ ମୋର୍ ଫ୍ୟାମିଲି ହେ। ଆଜ୍ଞା। ମକେ ପ୍ୟାର୍ ସପୋର୍ଟ ଦେଇକରି ଏନ୍ତେ ଆର୍ ଆଗକେ ବଢ଼ା ବୋଲୁଛେଁ, ଆର୍ ମୁଇଁ ଭଗବାନକେ ଦୁଆ ମାଗୁଛେଁ। ଇଟା ମୋର୍ କୃପା, ଜାନଲ। ମୁଇଁ ବି ଆପଣମାନଙ୍କର କମେଡି, ଭାନୁମତି କମେଡି ଦେଖସି, ତାପରେ ଆମର ତପେଶ୍ୱର ଯେନ୍ ଅଛନ୍, ତାଙ୍କର ଭିଡିଓ ବି ଆମେ ଦେଖସୁଁ। ତ ଆପଣଙ୍କର ପରିବାରର ଭିଡିଓ ବହୁତ ସାରା ଲୋକ୍ ଦେଖସନ୍ ଆର୍ ବହୁତ ଭଲ ପାଇବାଟା ଦେସନ୍। ତ ଲୋକମାନଙ୍କୁ ଭଲ ପାଇବାଟା ଯେନ୍ଟା ମାନେ ଦଉଛନ୍ ଆପଣକେ, ତ ଆପଣକେ ମାନେ ବହୁତ ସୁନ୍ଦର ଲାଗ୍ସି କାଏଁ? ହଁ ଆଜ୍ଞା, ଯେତ୍କି ଭିଡିଓ ଦେଖୁଛତ୍, ଆର୍ ଆମର୍ ତେ ଲୋକ୍ ଆମର୍ କପି ବି କରି କରି କରୁଛତ୍, ଯେ ଆମକୁ ଖୁସି ଲାଗ୍ସି। କରତ୍, ସେମାନେ କରତ୍ ଆରୁ ତାଙ୍କର ଭ୍ୟୁ ବଢ଼ାବା ଯେ କରସନ୍ ଯେ କରତ୍ ଯେ ଆମେ ଭାଇରାଲ୍ ହେମୁ ବସୁଁ। ଆର୍ କରତ୍ ବସୁଁ ନା ହୋ, ଆମେ କିଛି କଥା ନାଇଁ କହୁଁ, ସେମାନକେ ବି ଆମେ କେନ୍ ମେସେଜ୍ କରିକି, ଫୋନ୍ କରି କରି ଆମର୍ ଭିଡିଓ ଟିକେ କରୁଛନ୍ ନି ବୋଲୁ। କର, ସେମାନେ କରତ୍ ନି, ଆମର୍ ଭିଡିଓ କପି କରି ଆର୍ କଲେ ଆମକେ ଫାଇଦା ହେ। ଆମକେ କରବେ, ଆମେ ଭାଇରାଲ୍ ହେମୁ। ହେ କଥା କରତ୍ ବସୁଁ ଆରୁ ହେନ୍ତି ଲୋକ୍ ମାନେ ଖୁସ୍ କରସନ୍, ବଢ଼ିଆ ବଢ଼ିଆ କମେଣ୍ଟ ବି କରସନ୍ ଯେ ଆର୍ ବଢ଼ିଆ ବଢ଼ିଆଟା ବନା ଦା, ଏନ୍ତି ହେ ବୋଲିକି ସବୁ କରସନ୍ ଯେ, ହେନ୍ତି କରି ମୁଇଁ ଧନ୍ୟବାଦ ଦଉଛେଁ ସବକେ, ମୋର୍ ଫଲୋଅର୍ ଭାଇ ମାନକେ, ହେତି ମୁଇଁ ଖୁସ୍ ହେଇଯାଇଛେଁ ନା, ଆଜ୍ଞା ମାନେ। ଆଜ୍ଞା। ଆମେ ସିଧାସଳଖ କଥା ହଉଥିନୁ ଭାନୁମତି କମେଡି ଆଉ ପାଖେନେ ଅଛନ୍ ତପେଶ୍ୱର। ତ ଆମେ ତାଙ୍କର ପରିବାରର ମାନେ ସମସ୍ତ ଭିଡିଓ ଭାଇରାଲ ହଉଛେ ଆଉ ବହୁତ ସାରା ଭ୍ୟୁଜ୍ ମିଲୁଛେ। ତ ଜନତା ସ୍ୱରକେ ଆପଣମାନେ ଏନ୍ତା ସପୋର୍ଟ କରନ୍, ଲାଇକ୍, କମେଣ୍ଟ, ସେୟାର କରନ୍, ଏନ୍ତା ନୂଆ ନୂଆ ଭିଡିଓ ମାନେ ଦେଖବାକେ ପାଇବେ। ଆଜ୍ଞା, ଜୁହାର।